ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆମେମାନେ ଭଲ୍ ଅଛୁଁ ଆଉ ଖୁସ୍ ବି ଅଛୁଁ। ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ, ଖୁସିରେ ଥିବେ, ଦିହ ପା ସମସ୍ତଙ୍କର ଭଲ୍ ଥିବା। ଆଉ ଆଜି ସଣ୍ଡେ ଏ। ମୋର୍ ମା ଡାକୁଥିଲେ ବେହେରା ଆଜ୍ଞାର୍ ବର୍ଥଡେ ଦିନୁ ଆ ବୋଲି ଯେ, ଅଫିସ୍ ଅଛେ ବେଲେ ନି ଯାଏନ ଗୋ ମା ବଇନି। ତ ଆଜି ଯିମା ଆମେ, ସଣ୍ଡେ ଦିନେ ଯିମା, ବୁଲିକରି ଆସ୍ମା ଟିକେ। ବହୁତ୍‌ଟେ ଡାକୁଛନ୍, ବେଲେ ସନ୍ଧ୍ୟା ତକ୍ ପଲେଇମୁ, ଫେର୍ ସୋମବାର ଦିନେ କାମ୍ ଅଛି ନା ଅଫିସ୍‌ରେ, ହେଥିର୍ ଲାଗି। ତ ଚାଲୁନ୍ ଯିମା ମୋର୍ ମା ଘରକେ, ଆଉ ଦେଖମା ମୋର୍ ମା ଘରେ ଆମେ କେନ୍ତା କେନ୍ତା କରି ସ୍ପେଣ୍ଡ କରୁଛୁଁ ଯେ, ମିଶିକରି ବୁଲାବୁଲି କରିକରି ଆଏମା। ଆପଣମାନେ ବି ଚାଲୁନ୍, ମୋର୍ ମା ଘର୍ ଯିବେ ଆଉ ମସ୍ତି କର୍ମା ଟିକେ ମା ଘରେ, ଭଲ୍ ଲାଗ୍‌ବା। ଚାଲୁନ୍। ଇଟା ଘରକେ ପହଞ୍ଚିଲୁନ ଫ୍ରେଣ୍ଡମାନେ, ଆଉ ମୋର୍ ମା ଇଟା ପକୋଡ଼ି ବନେଇଥିଲେ, ପିଆଜର ପକୋଡ଼ି ସ୍ପେସିଆଲ୍, ବହୁତ ଭଲ୍ ଲାଗ୍‌ସି। ବେହେରା ଆଜ୍ଞାଙ୍କୁ ବହୁତ ଭଲ୍ ଲାଗ୍‌ସି, ମତେ ତ ପକୋଡ଼ି ଫକୋଡ଼ି ଏତେ ଭଲ୍ ନି ଲାଗେ। ଆଉ ଇଟା ମୋର୍ ଲାଗି ପାପଡ଼ ଆଉ ହେ ନଲି ବାଗିଟା ଛାନି ଦେଇଥିଲେ। ନଲି ମତେ ଭଲ୍ ଲାଗ୍‌ସି ଖାଇବାର୍ ଲାଗି ଯେ ନଲି ନିନ, ଇଟା ଅଛି ଛାନି ଦେସି ବଇଲେ। ଆଉ ବେହେରା ଆଜ୍ଞା ଖେଇ ସାଇଲେନ, ଇଟା ମୋର୍ ବାପା ଆଉ ମୋର୍ ମା ଆଉ ମୁଇଁ ଖାଏମୁ। ତ ଇଟା ପ୍ଲେଟ୍ ମାନଙ୍କୁ ବାଢ଼ି ଦେଇଛୁଁ, ଗୁଟେ ପ୍ଲେଟ୍‌ର ଇଟା ବେହେରା ଆଜ୍ଞା ବସିଛନ୍ ଖାଇ ସାରି କରି। ଆଉ ଇଟା ପନିର୍ ଅନେଇଥିଲେ ମୋର୍ ମା ତରକାରୀ କରବାର୍ ଲାଗି। ଅଧା ନେବୁ ଆର୍ ଅଧାକେ ତରକାରୀ କର୍ମା ବୋଲୁଥିଲେ ବେଲାକେ ବୋଲୁନ୍ ଲଞ୍ଚରେ। ବାକି ମୁଇଁ ଲଞ୍ଚ ସୁଟିଂ ନି କରି ପାରଲିନ, ବୁଲି ଆସ୍‌ଲେ ଦୁଇ ତିନ୍ ଜଣ୍, ଗପି ଗୁପା ଦେନୁ, ତାପରେ ଖାଇଦେନୁ, ଭୁଲି ଗନି, ନି କରି ପାରନିନ। ଆଉ ଇଟା ରାତିରେ ବନା ହେଇଥିଲା, ବେଲେ ସନ୍ଧ୍ୟାରେ ଇଟା ମିକ୍ସ ସନ୍ତଲା ଟାଇପ୍‌ର ବନା ହେଇଥିଲାନ। ସକାଲେ ଟିକେ ହେଭି ଖାଇଲେ ଆର୍ ମନ୍ ନି ଲାଗେ ନା ରାତି ବେଶୀ ସ୍ପାଇସି ଖାଇବାର୍ ଲାଗି, ତ ସାଧା ସନ୍ତଲା ବନେଇଥିନୁ, ମୋର୍ ମା ଆର୍ ମୁଇଁ ଖାଏମୁ ବୋଲିକରି। ଆଉ ବେହେରା ଆଜ୍ଞା ଆର୍ ମୋର୍ ବାପା ଲାଗି ଅଣ୍ଡା ବନାମା। ବେଶୀ ଅଣ୍ଡା ନି ବନାବାର୍, ତିନିଟା ଅଣ୍ଡା ବନଉଛେଁ, ଦେଖୁନ୍ କେନ୍ତା ହେବା ଯେ ଇଟା। ଦୁଇଥର ବନାମି ଅଣ୍ଡା ଭୁଜିଆ ଦିନେକେ। ଇଟା ପହେଲା ଥରେ ବନଉଛେଁ, ସୁର୍ଷୋ ପକେଇଦେନି। ଆଉ ପ୍ଲେନ୍ ଯେନ୍ତା ଅଣ୍ଡା ଭୁଜିଆ ବନାସନ୍, ହେନ୍ତା ଅଣ୍ଡା ଭୁଜିଆ ବନଉଛେଁ। ମୋର୍ ମାର କିଚେନ୍‌ରେ ତ ଟିକେ ଲାଇଟ୍‌ର ପ୍ରୋବ୍ଲେମ୍ ହେସି, ବେଲେ ଟିକେ ଅନ୍ଧାର୍ ଦିଶସି, ହେଟା ତ ଆପଣମାନେ ଜାନିଛନ୍। ଆଉ ଇଟା ମୁଇଁ ବନଉଛେଁ, ମୋର୍ ମା ସବୁ କାଟି କୁଟା କରି ରେଡ଼ି କରିଦେଇଥିଲେ। କେତେ କୁନୁଟା ଗୁଟେ ଚଟୁ ଦେଖୁନ୍, ମତେ ବହୁତ ଭଲ୍ ଲାଗ୍‌ସି ହେଟା। ଭଲ୍ ଲାଗ୍‌ସି ଛୋଟ୍ ଛୋଟ୍ ଜିନିଷ୍ ମାନେ ମତେ ସୁଖି ଲାଗ୍‌ସି। ଆଉ ମତେ ବି ମୋର୍ ମା ସବୁ ଏନ୍ତା ଛୋଟ୍ ଛୋଟ୍‌ଟା ମାନେ ଦେଇଛନ୍। ତ ଇଟା ହଲ୍‌ଦି ଟିକେ ଲଗେଇଦେନା ଆଉ ଭାଜି ଦଉଛେଁ ଟିକେ। ଦେଖୁନ୍, ଇଟା ଟମାଟୋ ଫାଲେ ରଖିଛେଁ, କାଟ୍‌ମା ଆମେ, ନି କାଟ୍‌ବାର୍ ତାଲି। ଆଉ ଚାଲିଛେ ଇଟା ଆମର୍ ରନ୍ଧା ରୁନ୍ଧି ଦେଖୁଛନ୍। ବେଲେ ଖାଇକରି ଯିବ ବୋଲୁଥିଲେ ମୋର୍ ମା ଯେ ବେହେରା ଆଜ୍ଞା ବୋଇଲେ ଥାଉ, ଘରକେ ଗଲେ ଖେଇଦେମା ନ। ଆର୍ ଟିକେ ବର୍ଷା ବର୍ଷା ପାଗ୍ ବି କରୁଥିଲା, ରାତି ବର୍ଷିବା ବୋଲିକରି ପଲେଇ ଆନୁ ଜଲ୍‌ଦି। ନି ଖାଇନ, ରହିଯ ବୋଲୁଥିଲେ ଯେ ଫେର୍ ତ ସୋମବାର ଦିନେ ଡ୍ୟୁଟି ଅଛେ ବୋଲିକରି ନି ରହିନ। ଆଉ ଇଟା ମୋର୍ ମା କେଲଉଛନ୍ ଅଟା, ଆମେ ପରଠା ବନାମୁ। ଆଉ ଇଟା ଦେଖୁନ୍, ମୁଇଁ ଅଣ୍ଡା ଭାଙ୍ଗିକିରି ବି ପକେଇଦେଲିନ ଭୁଜିଆ ଆମର୍। ଆଉ ଇଟା ପକେଇ ପୁକା ସାରିକିରି ବନେଇ ସାରିଥିଲିନ, ଆଉ ନି ହେଇଥି ତାଲି ପୁରା ରେଡ଼ି। ତ 2 ମିନିଟ୍ ଲାଗି କି କେହିଁ ଗୁଟେ ଗନି ବେଲେ ମତେ ଟିକେ, ବିଲେଇ ପାସେ ଥିଲା ତ ବେଲେ ମତେ ଟିକେ ମାନେ ଡାଉଟ୍ ଲାଗଲା ଭେଲ୍ ଏଠା ଏଠି କରିଥିବା କେଁ ବୋଲି। ଆର୍ ଏଟା ନେଇକରି ବାହାରେ ରଖିଦେନି ସବୁ ଅଣ୍ଡା ଭୁଜିଆକେ। ଦେଖୁନ୍, ଫେର୍ ଆର୍ ଥରେ ମୋର୍ ମା ବନେଇଦେ ବୋଇଲେ ବେଲେ ଫେର୍ ରାତି ଇଟା ଆର୍ ଥରେ ବନାମୁ। ଇଟା ଦେଖୁନ୍, ସବୁ ଥୁଇ ଦେଇଛେଁ। ବିଲେଇ ଦେଖୁନ୍ କେନ୍ତା ବଢ଼ିଆ ମସ୍ତ ଏନ୍ଜୟ କରୁଛେ। ଖାଏଲା କି ନି ଯେ ମୁଇଁ କହି ନି ପାରେ, ବାକି ବୋଲୁନ୍ ତ କନଫର୍ମ ନି ଜାନି। ବାକି ଆମର୍ ଘରେ ବିଲେଇ ଦୁଇ ପଟ୍ ଥିସନ୍ ନ ସବୁବେଲେ, ତ ହେଥିର୍ ଲାଗି ହେନ୍ତା ପକେଇଦେ ବୋଇଲେ। ଆର୍ ଇଟା ଦେଖୁନ୍, ଇ ଫୁଲ୍ ଗଛର ନାଁ ବତାବେ ମତେ ଆପଣମାନେ। ଆମେ ଗଜଦନ୍ତ ବୋଲସୁଁ, ଅଧା ରଜନୀଗନ୍ଧା ବି ବୋଲସନ୍, କେନ୍ଟା ବୋଲସନ୍ ଯେ ବତାବେ। ଇଟା ଦେଖୁନ୍, ମୋର୍ ମାର୍ ବାଇଗନ୍ ଗଛ୍, କେତେ ବଢ଼ିଆ ଫଲିଛେ ବାଇଗନ୍। ଦୁଇଟା ଫଲିଥିଲା ବଡ଼୍ ବଡ଼୍‌ଟା, କଷି ମାନେ ବହୁତଟେ ହେଇଛେ। କେତେ ସୁନ୍ଦର ଫ୍ରେଶ୍ ହେଇଛେ ଦେଖୁନ୍ ଗଛଟା, ବହୁତ ଭଲ୍ ଲାଗ୍‌ସି ମତେ। ମୋର୍ ମାର ଏନ୍ତା ଟମାଟୋ ଗଛ୍, ବାଇଗନ୍ ଗଛ୍, ମିର୍ଚା ଗଛ୍, ଏନ୍ତା ଗଛ୍ ମାନେ ଥିସି ନ ସବୁବେଲେ ଗୁଟେ ଦୁଇଟା। ତ ଭଲ୍ ଲାଗ୍‌ସି ନିଜର୍ ଗଛ୍, ମିସିଙ୍ଗା ପତର୍ ଗଛ୍ ଗୁଟେ, ମିର୍ଚା ଗଛ୍ ଗୁଟେ, ଟମାଟୋ ଗଛ୍ ଗୁଟେ, ବାଇଗନ୍ ଗଛ୍ ଗୁଟେ ଥିଲେ। ଦେଖୁନ୍ କେତେ ସୁନ୍ଦର ଫୁଲ୍ ଫୁଟିଛେ, କେତେ ସୁନ୍ଦର ଦିଶୁଛେ ରେଡ୍ ରୋଜ୍। କ୍ୟୁଟ୍ ପୁରା ଛୋଟ୍ଟା ଗୁଟେ। ଆଉ କେତେ ସୁନ୍ଦର ଫ୍ରେଶ୍ ଫ୍ରେଶ୍ ହେଇଛେ ସବୁ ଗଛ୍ ମାନେ, ଭଲ୍ ଲାଗ୍ସି ମତେ। ତ ସନ୍ଧ୍ୟାରେ ଟିକେ ବୁଲୁଥିନି ବେଲେ ସୁଟ୍ କରିଦେନି, ଭଲ୍ ଲାଗଲା ଯେ। ଆଉ ଆପଣମାନେ ବତାବେ ଆଜି ଲଞ୍ଚରେ, ସଣ୍ଡେ ଦିନ ଲଞ୍ଚରେ କାଣା ଖାଇଲେ ଯେ। ଆଉ ଇଟା ଦେଖୁନ୍, ରାଏତ୍ ହେଇଥିଲାନ, ବନେ ପୁରା ଅନ୍ଧାର ଦିଶଛେ। ଆଉ ଫେର୍ ଘାଏ ସବୁ କଟାକୁଟି କରିକିରି ଫେର୍ ଘାଏ ବନଉଛୁଁ। ଇଟା ଦେଖୁନ୍, ଅଣ୍ଡା ଭୁଜିଆ, ଆଉ ମୋର୍ ମା ସିଆଡ଼େ ରୁଟି ବେଲୁଛନ୍। ଆଉ ଇହାଦେ ଆମର୍ ଘରର୍ ସ୍ପେସିଆଲ୍ ମେମ୍ବରକେ ଭେଟ୍ମା ବେଲେ ମୁଇଁ କେଭେ ନି ଭେଟେଇଥି, ଥରେ ଦୁଇଥର ଦେଖେଇଛେଁ ଯେ ଆପଣମାନଙ୍କୁ, ବାକି ଏନ୍ତା ନି ଦେଖେଇଥି ଭଲସେ ପୁରା। ଦେଖୁନ୍, ମୋର୍ ମା ବାପାର୍ ପୁରା ଲାଡଲା ଆର୍ ସେ ମୋର୍ ବାପା ଆର୍ ମାକେ ବହୁତ ଭଲ୍ ପାଏସି ପୁରା। କେତନି କେତେ ମୋର୍ ବାପାର୍ ପଛେ ପଛେ ଯଉଥିସିନ, ଯେନିକି ମୋର୍ ବାପା ଯିବେ ବେଲେ ଯଦି ତାହାକେ ଏନ୍ତା ଖୁଲି ଦେଇଥିବେ ବେଲେ, ଦେଖୁନ୍ କେନ୍ତା ବାହାରବା ପୁରା ନିଜେ। ଏକ୍ଲା ତାହାକେ ଖୁଲିଦେଲେ ସେ ବୁଲସି ଘର ସାରା, ଗଛ୍ ପତର୍ କାଟ୍ସି ବେଲେ ସବୁବେଲେ ଏନ୍ତା ଇତାର୍ ଭିତ୍କେ ଭରିକିରି ନି ରଖନ୍। ତ ଭଲ୍ ଲାଗ୍ସି ବି ଗୁଟେ ଥିଲେ। ମୋର୍ ମା ବାପା ଏକ୍ଲା ରହେସନ୍, ଭାଇ ଆର୍ ମୋର୍ ଭାଇ ତ ବାହାରେ ରହେସନ୍ ନା, ହେଥିର୍ଲାଗି ଥିଲେ ଟିକେ ତାହାକୁ ଭଲ୍ ଲାଗ୍ସି, ଘଲ୍ ଘଲ୍ ଲାଗ୍ସି। ଦେଖୁନ୍ କେନ୍ତା ଗୁଟେ ଗୁଡ଼େ ଧରିକିରି କେନ୍ତା ବାଦାମ ଖୁଉଛେ, ମୁଗଫୁଲି। ଆମର୍ ମିଟୁର ରୁଟି ଫେଭରାଇଟ୍ ଏ, ରୁଟି ପରଠା ବହୁତ ଭଲ୍ ପାଏସି ସେ। ସକାଲୁ ବି ବେଲାକେ ବି। ଅଲଗା ଲୋକର୍ ମିଟୁ ମାନେ ଭାତ୍ ଖାଏସନ୍, ଆମର୍ ମିଟୁକେ ରୁଟି ଭଲ୍ ଲାଗ୍ସି। ରୁଟି ପରଠା ଖାଏସି, ମୁଗଫୁଲି ଖାଏସି, ବିସ୍କୁଟ୍ ଖାଏସି, ମ୍ୟାଗି, ଚାଉମିନ୍ ହେନ୍ତାଟା ମାନେ ଭଲ୍ ପାଏସି ବେଲେ ସେ ଆମର୍ ଘରର୍ ଟାଇପ୍ର ହେଇଯାଇଛେ। ଆଉ ଇ ମିଟୁକେ 20 ବରଷ୍ ଯାଏ ହେଇଥିବାନ। ଆପଣମାନେ ବିଶ୍ୱାସ କରୁଛନ୍ କେଁ ବତାବେ ମତେ। ବହୁତ ଦିନୁ ଅଛେ। ଆଉ ଦେଖୁନ୍ କେନ୍ତା ଉଡୁଛେ ମୋର୍ ବାପା ପାସ୍କେ ହେଟା। ଆଉ ମୋର୍ ବାପା ଦେଖୁନ୍ ଧରବେ ବେଲେ ସେ ରହେବା, ମୋର୍ ମା ନୁ ଉଡ଼ିଗଲା ହେଟା ମୋର୍ ବାପା ନିକେ। ଆଉ ଦେଖୁନ୍ କେନ୍ତା ମତେ କେଡ଼େ କେଡ଼େ ଆଖି ଦେଖୁଛେ ଦେଖୁନ୍, ଆଉ ରିସ୍ମି ହଉଛେ ହେଟା। ଏଦେ, ଆଉ ଶୁନବେ କାଏଁ କାଏଁ ବୋଲୁଛେ ଯେ। ଭଲ୍ ଲାଗ୍ସି। ଭଲ୍ ଲାଗ୍ସି, ଭଲ୍ ଲାଗ୍ସି, ଘର୍ ଖୁସ୍ ଲାଗ୍ସି ମିଟୁ ଗୁଟେ ଥିଲେ। ମୋର୍ ମା ବାପା ତ ବହୁତ ଭଲ୍ ପାଏସନ୍, ବେଶୀ କରି ମୋର୍ ବାପା ତାର୍ ସବୁ ସେବା କରସନ୍, ତାର୍ କେ ଗୁଧାବେ, ତାର୍ ଗୁଡ଼ା ସଫା କରବେ, ସବୁ କରସନ୍। ଇଟା ମୋର୍ ବାପା ମୁଗଫୁଲି ଦେଲେ ଯେ ତାର୍ ମନ୍ ନି, ମୋର୍ ମାର୍ ପାସ୍କେ ଯାଉଛେ ହେଟା। ସେ ଜାନିଛେ ମୋର୍ ମା ବେଲୁଛନ୍ କିନି ରୁଟି, ତାହାକେ କଞ୍ଚା ଅଟା ବି ପସନ୍ଦ ଲାଗ୍ସି, ଏନ୍ତା ଚିଟକିଲାଟା ହେଟା ମାଗି ଯାଉଛେ ଦେଖୁନ୍। ହେଥିର୍ଲାଗି ମୋର୍ ମାର ତରାତରା ହଉଛେ ଦେଖୁନ୍। ଇହାଦେ ହେଟା ମୁଗଫୁଲି ଖାଉଥିଲା ଦେଖୁନ୍, ମୁଗଫୁଲି ମଞ୍ଜି ପକେଇଦେବା ଆରୁ ଅଟା ଖାଏବା। ତାହାକେ ଭଲ୍ ଲାଗ୍ସି ଅଟା, ରୁଟି, ହେନ୍ତା ଜିନିଷ୍ ମାନେ। ତ ଏନ୍ଜୟ କରୁଛେ ଆମର୍ ମିଟୁ ତାର୍ ଫେଭରାଇଟ୍ ଅଟା ଚିଟକା। ଆପଣମାନେ ଭିଡିଓ କଣ୍ଟିନ୍ୟୁ କରୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ତାପରେ ଆମେ ପରଠା ବନାମୁ। ତିନ୍ ଖୁଟିଆ ପରଠା ବେଲୁଛନ୍ ମୋର୍ ମା। ଆଉ ଆପଣମାନେ ଭିଡିଓ ଏନ୍ଜୟ କରୁନ୍। ଦେଖୁନ୍ କେନ୍ତା ଗେଲ ହଉଛେ ମୋର୍ ମା ଠାନେ। ଆଉ ଭଲ୍ ଲାଗ୍ସି, ଖୁସ୍ ଲାଗ୍ସି ମିଠୁ ଥିଲେ। ଆଉ ଇଟା ମୋର୍ ବାପା, ମୁଇଁ ସୁଟ୍ କରୁଥିନି ବେଲେ ବନଉଥିଲେ ଅଣ୍ଡା ଭୁଜିଆ। ଆଉ ଇଟା ହେଇଯିବା ନ ଇହାଦେ ଅଣ୍ଡା ଭୁଜିଆ ତ ଜଲ୍ଦି ହେଇଯାଏସି। ଦୁଇ ଦୁଇ ଥର ବନାନୁ ଆମେ ଗୁଟେ ଦିନେ। କାଁ କରବେ, ହେନ୍ତା ହେସି ଦିନେ ଦିନେ। ଯାହାର ଭାଗ୍ୟରେ ଯେନ୍ଟା ଲେଖା ହେଇଥିସି ସେଟା ତ ମିଲବା ତାହାକେ ଖାଇବାର୍ ଲାଗି ନା। ଯେନ୍ କହେସନ୍ ଯେ "दाने दाने पे लिखा है खाने वाले का नाम"। ତ ଆମର୍ ବିଲେଇର୍ ଭାଗ୍ୟରେ ଆଜ୍ ଅଣ୍ଡା ଭୁଜିଆ ଥିଲା, ତିନିଟା ଅଣ୍ଡାର ଭୁଜିଆ ଖେଇଛେ। ତ ଭଲ୍ ଏ, ଖାଉ। ଆଉ ଇଟା ଫେର୍ ଘେ ବନା ହଉଛେ, ବନେ ରାଏତ୍ ହେଇଥିଲା ନ ଇଟା। ଆମେ ଧରି ଧୁରା କରି ଆଏନୁ, ତାପରେ ରାତି ଫେର୍ ବି 9 ବଜେ ଆଡ଼େ ପହଞ୍ଚିନୁ, 9, 9:30 ବଜେ। ତ ଆସ୍ନୁ ଘରକେ, ଖାନା ପିନା କନୁ ଆରୁ ଶୁଇ ପନୁ। ଆଉ ଇଟା ସକାଲୁ ମୁଇଁ ଭଏସ୍ ଓଭର୍ କରୁଛେଁ, ଅଫିସ୍ ବି ଯିବାର ଅଛେ, କାମ୍ ବି ବହୁତ ଅଛେ, ରନ୍ଧା ବଢ଼ା ବି ଚାଲିଛେ। ଆଉ ଠିକ୍ ଅଛେ, ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଏନ୍ଜୟ କରୁନ୍। ଆଉ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ କମେଣ୍ଟ କରିଦେବେ। ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଭଏସ୍ ଓଭର୍ ଆର୍ ନି କରବାର୍ ନ। ଇଟା ପରଠା ସେକୁଛେଁ ମୁଇଁ, ଦେଖୁନ୍, ମୋର୍ ମା ତ ବେଲି ଦେଲେ, ଆପଣମାନେ ଦେଖିଲେ, ଆପଣମାନେ ଭିଡିଓ କଣ୍ଟିନ୍ୟୁ କରୁନ୍। ହେଲେ ତ ଫ୍ରେଣ୍ଡମାନେ, ଆମେ ତ ମୋର୍ ମା ଘରକେ ଯାଇଥିନା, ଆଉ ଆପଣମାନଙ୍କୁ କାଣା କାଣା କନି ସବୁ ତ ଦେଖାନି। ଆଉ ଆମେ ଇଟା ଆର ଦିନେ ସକାଲୁ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ସୋମବାର ଦିନେ ଭିଡିଓ ଅପଲୋଡ୍ କର୍ମା, ଗଧା ପୁଥି ହେସି, ତାପରେ ଏଡିଟିଂ କର୍ମି, କରି ସାରିଲେ ଭିଡିଓ ଅପଲୋଡ୍ କର୍ମା ମୁଇଁ। ଇଟା କଥା ହେଇଦେସି, ଟିକେ ଏଣ୍ଡିଂ କରିଦେସି ଭିଡିଓର ବଇନି। ରାତି ଆଏନୁ ତ ହେତିର୍ ମୁଇଁ ଆର୍ କଥା ନି ହେଇନ ଆପଣମାନଙ୍କର ସାଙ୍ଗେ। ଆସ୍ନୁ, ଆମେ ନି ଖାଇନ, ଘରେ ଧରିକିରି ପଲେଇ ଆସିଥିନୁ। ତ ଆସ୍ନୁ, ଖାନା ପିନା କନୁ, ଡେରି ହେଇଯାଇଥିଲା ନା, ହେଥିର୍ ଲାଗି କଥା ନି ହେଇନ। ଆଉ ବହୁତ ଭଲ୍ ଲାଗଲା, ମଜା ଲାଗଲା, ମସ୍ତି ବେଲେ ମସ୍ତି। ଆପଣମାନେ ତ ଦେଖିଲେ, ଘରେ କେହି ନି ଥି, ମୋର୍ ମା ବାପା, ମୁଇଁ, ବେହେରା ଆଜ୍ଞା, ହେଥିର୍ ଲାଗି। ବାକି ଭଲ୍ ଲାଗଲା, ମା ଘରକେ ଗଲେ ଭଲ୍ ଲାଗ୍ସି ନା। ଆଉ କାଁ କର୍ମା, ବାକି ସବୁ ଠିକ୍ ହେ, ଖୁସ୍ ଲାଗଲା। ଆପଣମାନଙ୍କୁ ଇ ବ୍ଲଗ୍ କେନ୍ତା ଲାଗଲା ବତାବେ ମତେ। ଆଉ ଆପଣମାନେ ନୂଆ ମେମ୍ବର ସାଙ୍ଗେ ଭେଟ୍ ପଡ଼ଲେ, ଆମର୍ ମିଟୁ କେତେ ବଢ଼ିଆ କଥା କହୁଥିଲା ଦେଖିଲେ ଆପଣମାନେ, କିଏ କିଏ ବୋଲୁଥିଲା ହେଟା ମୁଇଁ ସୁଟ୍ କରୁଥିନି ଯେ। ଆଉ ଆପଣମାନେ ତ ଦେଖିଲେ ସବୁ। ଆଉ ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା ବତାବେ, କମେଣ୍ଟ କରବେ। ଆଶା କରୁଛେଁ ଭଲ୍ ଲାଗିଥିବା ବୋଲି। ଭଲ୍ ଲାଗଲା ବେଲେ କରିଦେବେ ଲାଇକ୍, ସେୟାର ଆରୁ କମେଣ୍ଟ। ଆଉ ଯେନ୍ମାନେ ନୂଆ ଅଛନ୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି ହେଟା ଦବେଇ ଦେବେ। ଆଉ ପୁରୁଣା ଭିଡିଓ ମାନେ ବି ଟିକେ ଦେଖିଦେବେ। ଆଉ ଇ ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିର୍ ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ବ୍ଲଗ୍ରେ ଦେଖା ହେମା। ହେତ୍କି ବେଲ୍ ତକ୍ ବାଏ ବାଏ।